ହ୍ୟାଲୋ, ହ୍ୟାଲୋ, ମାଇକ୍ ଟେଷ୍ଟିଂ। ବୁଠି, କେନ୍ତା ଅଛ? ତ ଗାଇସ୍, ଇଟା ହଉଛେ ଆମର ଆଜି କାଲି କଲା ଫ୍ଲୋରିଂ, ଆଉ ଇଟା ଆମେ ବଜରିରେ ନାଇଁ, ଇଟା ଖାଲି ଇଟ୍‌ରେ ଆମେ ଫ୍ଲୋରିଂ କରାହେଇଛେ। ଫାଟବା କେନ୍ତା ଡାଉଟ୍ ଅଛେ, ବାକି ନି ଫାଟବାର କଥା, କାଏଁ ଲାଗି ପୁରା ମାଏଟ୍ କୁଡ଼ି କରି ନା ଭଞ୍ଜା, ମାଏଟ୍ କୁଡ଼ି କରି, ଇଟା ମାଏଟ୍ କୁଡ଼ି କୁଡ଼ା କରି ଇଟ୍ ଖାଡ଼ା କରିଛୁଁ। ତାପରେ ଇଟ୍ ପୁରା ଫୁଲ୍ ଭିଜା ହେଇଛେ, ଭିଜେଇ ସାରଲା ପରେ ଫ୍ଲୋରିଂ କରିଛୁଁ। ଆର୍ ମୋର୍ ଭଞ୍ଜା ବି କାମ କରି ଲାଗଲା। ଆଉ ଇଟା ହଉଛେ ସେ ଜାଗାରେ ରନ୍ଧା କ୍ୱାର୍ଟର ବନବା। ଗଛଟା କାଟିଦେମୁ, ଗଛକେ। ଗଛ କାଟି ଦେଇ ସାରଲା ପରେ ଇଟା ନିହି କୁଡ଼ା ହେଇଛେ। ଆଜି ବରି ବରା କରି ରେଡି କର୍ମା ଆଜି। ତ ଇନ ରନ୍ଧା କ୍ୱାର୍ଟର ବନବା, ଇନ କାଠି ରାନ୍ଧବାର୍ ଲାଗି ହେବା। ଆଉ ଇନ ବାଥରୁମ୍ ବନାମା ଗାଧବାର୍ ଲାଗି। ଇଟା ଦେଖି ପାରୁଥିବ ଆମର୍ ଘରଟା, ଇଟା ରିପେୟାରିଂ କରିଦେମା, ଆଜିକା ହେଇଯିବା। ଇଟା ଚେଞ୍ଜ କରବାର ଥିଲା, ଲେକିନ୍ ଚେଞ୍ଜ ନି କରୁନ। ବିହା ପାଖ୍କେ ଆସିଲା ତ ହେଥିଲାଗି ଚେଞ୍ଜ କରବାର୍ ନି ପଡ଼େନ। ତ hey guys, welcome back to my YouTube channel. ତ ସମସ୍ତଙ୍କୁ ଆଉ ଗୁଟେ ନୂଆ ଭିଡିଓରେ ସ୍ୱାଗତ। ବାକି ଯେନ୍ଟା ଘର୍ କାମ ହେଇଛେ, ଦେଖିପାରୁଥିବ ସବୁ ଘର୍ କାମ ମାନେ ହେଇଛେ। ଫ୍ଲୋରିଂ କାମ କନୁ, ରାତିରେ 12-1 ବଜେ ତକ୍ ଫ୍ଲୋରିଂ କାମ କରିଛୁଁ। ଆଉ ସବେ ଲୋକ୍, ଘରେ ସବେ, ଆମର୍ ତିନି ଭାଇ କରିଛୁ। ଆଉ ସେ ତ ବିହାଘର ପଲାଲା ସନ୍ଧ୍ୟାରେ, ମୁଇଁ ରାତିରେ 12-11 ବଜେ ତକ୍ ଏଟା ଫ୍ଲୋରିଂ ପତରା ଘସି ଘସି ପୁରା 12 ବାଜିଗଲା ମୋରଟା, ରାତିରେ 12 ବାଜିଛେ। ତ ପଙ୍ଖା ମାନେ ଚାଲୁ କରିଦେଇଛୁଁ, ଜଲ୍ଦି ଶୁଖବା ବୋଲିକରି। ଦେଖ, ଏନ୍ତା ଏକା କାଚଡ଼ା ସବୁ ଭରିକି ରଖା ହେଇଥିଲା। ଏଟା ଛୋଟ୍ ଥିଲା, ଏଟା ବଡ଼୍ କରବାର ଥିଲା, ଲେକିନ୍ ନି କରୁନ। ବିହା ପାଖକେ ଆଇଲା, ଫେର୍ ଚେଞ୍ଜ ନି କରୁନ, ସରିଯାଉ, ତାପରେ ଚେଞ୍ଜ କର୍ମା। ଆଉ ଦେଖ, ଘରଟା ଜଲ୍ଦି ଶୁଖିଯାଉ। ଇଆଡ଼େ କିଛି ନି କରବାର୍, ପ୍ଲସ୍ତର, ତଲ୍ ଉପର୍ ଫ୍ଲୋରିଂ କିଛି ନି କରବାର୍, ଇଟା ବି ତଲ୍ ଉପର୍ ଫ୍ଲୋରିଂ କିଛି ନି କରବାର୍। ଆଉ ବୁଠି ଭଞ୍ଜା, ଚାହା ପିଲୁ ନା କାଏଁ? ଇଟା ବି ପୁରା ବାକି ଅଛି ଫ୍ଲୋରିଂ, ଆଉ ସବୁ ପଙ୍ଖା ଚାଲିଛେ। ଆରୁ ଇଟା ଇ କ୍ୱାର୍ଟର ବି ହେଇଯାଇଛେ ଫାଇନାଲ୍, ଉପରୁ ତଲ୍ ତକ୍। ବାକି ଉପର ପାଟେନ୍ ନି ଦେବାର୍, ପାଟେନ୍ ଦେବାର୍ ପଡ଼ବା। କେନ୍ତା ଯେ ଇଟା ହେନ୍ତା ତ୍ରିପାଲ ଡାକି କରି ଥିବା ନା ହେନ୍ତା। ଆଉ ସରିଗଲା ଏନର୍ କାମ୍। ରନ୍ଧା କ୍ୱାର୍ଟର ବି ଇଟା ଗୁଟେ ଚେଞ୍ଜ କରବା ପଡ଼ବା, ଦରବାଜା ଗୁଟେ ହେଇଯାଇଛେ। ବାକି କଲର୍ କାମ୍ ରହେଲା, କଲର୍ କାମ୍ କରି ସାରଲା ପରେ ଏକା ଦେଖମା। ତ କେନ୍ ମୋବାଇଲରେ ସୁଟିଂ ହେଇଛେ ଦେଖିଦିଅ। ଆଇଫୋନ୍ 14ରେ ସୁଟିଂ କରୁଛେଁ, ଆଉ S23 ସାମସଙ୍ଗର ଜେବ୍ରେ ଅଛି। ତ ଦେଖ, ଏଇଟା ଆମର ଘର, ଏଇଟା ଇଟ୍, ଇ ଇଟ୍ରେ ଆମେ ଫ୍ଲୋରିଂ କନୁ। ପାଏନ୍ ଏଇଟା ଏନେ ରଖା ହେଇଛେ, ପାଏନ୍ ସେ ଦେବର୍ଚନ ପ୍ରଧାନ, ମୋର୍ ମାମୁଁ ନା, ତାକର୍ ହେନ ବୋର୍ଡ ନୂଆଟା କୁଡ଼ିଛନ୍, ସେନୁ ଆମେ ପାଏନ୍ ଆନଛୁଁ। ଆଉ ଡ୍ରମ୍ ମାନେ ଏଇଟା ଦୁଇ ତିନି, ଆମର୍ ଘରଟା ତ ଗୁଟେ ଦୁଇଟା ଡ୍ରମ୍, ବାକି ଯଦୁ ଭାଇଟା ଗୁଟେ, ଆଉ ଗୁଟେ ଦୁଇଟା ତିନିଟା ଡ୍ରମ୍ ଆମର ସମାଜ ବାଲାଙ୍କରଟା। ଆଉ ଛୋଟା ମୋଟାଟା ଆମର ସବୁ ଘରଟା ଲାଗିଛେ, ପଟି ଫଟି ଅଛି, ମିସ୍ତ୍ରୀ ସାମାନ ମୋରଟା। ଆଉ ଏଇ ଆମର ରିଙ୍କି ଘର, ହଁ, ରିଙ୍କି ଘର ସଲା ବିଧା ଦେଲା ସାଇକେଲ ଏଟା ଆମର ପୁସ୍ତମକେ। ଆଉ ଇନ ବସବାର୍ ଲାଗି କିଛି ବେଲା ବେଲା ପଡ଼ିଛେ। ଇଟ୍ କେ ଇଆଡ଼େ ସିଫ୍ଟ କର୍ମା ଏଇ ଜାଗାରେ। ଆଉ କାଠ ଦେଖ, ବିହା ଲାଗି ସବୁ କାଠ କେନ୍ତା ରେଡି କରାହେଇଛେ। ସେ ରହେଲା ବାଥରୁମ୍, ଏ ବିହାରେ ସବୁ ସରବା କାଠ, ଯାହା ଯିବା ଯିବା। ତ ଇନ ଇଟ୍ କେ ରଖିଦେମା, ଆଉ ଷ୍ଟେଜ୍ ଇନ ବନାମା ବିହାର। ଆଉ ଘରଟା ଏନ୍ତା ଦିଶୁଛେ, କଲର୍ ଫଲର୍ ସାଧା କଲର୍ କରାହେଇଛେ, ବେଶୀ ଇଟା ନି କରବାର୍। ହଁ, ପଇସା ଫଇସି ହେଲେ ଫେର୍ ବନାମା ଉପରକେ, ଉପର ଗଲେ କଲର୍ ଫଲର୍ କରି କରି ହେଟା ଆଜବେଷ୍ଟର କରବା, ନି ହେଲେ ସ୍ଲାବ୍ ପକାମା ପଛେ, ପଛର କଥା ସେଟା, ବିହା ମ୍ୟାରେଜ୍ ସରି ଯିତାଲ। ତ ଦେଖଲ ଆମର, ଓ, ପୁରା ରେଡି ଅଛେ ନି କେଁ? I am YouTuber, small YouTuber, ଛୋଟଟା, ବେଶୀ ବଡ଼ଟା ନି ସେ। କେତେ, ଆଉ ମୋର୍ ଭଞ୍ଜା ହେ କେନ୍ତା ଲୁକୁଛେ, ଦିଶୁଛେ, ପୁରା ଦିଶୁଛେ ଇଆଡ଼େ ବ୍ୟାକ୍ ସାଇଡ୍। ଏଟା ରନ୍ଧା କ୍ୱାର୍ଟର, କିଚେନ୍ ଘର ଯେନ୍ଟା କି, ଲେଖା ହେଇଛେ ଭାଇ କେନ୍ତା। ଇଟା ଫାଷ୍ଟ ଫାଷ୍ଟ ମୁଇଁ ଯେନ୍ତା ଚାଲୁ କରିଥିନି, ୟୁଟ୍ୟୁବ୍ ଚାଲୁ କରିଥିନି ଆଉ ଝାଗରିପାଲି ଯାଇଥିନି, ଇଟା ଲଗେଇଥିନି, ତାର ଉପରେ ଜ୍ୟାକେଟ୍ଟେ, ଭିଡିଓ ବି ଥିବା, ଦେଖିନେବ, ଚେକ୍ ଆଉଟ୍ କରିନେବ। ଓ I am YouTuber ବୋଲେ ପିନ୍ଧିଥିଲି ଗୁଟେ ସଉକ୍, ନିଜର ସଉକ୍ ଲାଗ୍ସି ନା, ଗୁଟେ ଏନ୍ତା ପିନ୍ଧିଲେ ଟିକେ ଭଲ୍ ଲାଗ୍ବା, ଲୋକ୍ ଦେଖିଲେ ଜାନବେ ୟୁଟ୍ୟୁବର୍ କି କାଣା ବୋଲିକରି। ତ ପିନ୍ଧବାର୍ ଥି ହେନ୍ତା କିଛି ନି, ଛୋଟିଆ ମୋଟିଆ ୟୁଟ୍ୟୁବର୍ ଏ। ତ ମୋର୍ ଭଞ୍ଜା ଗାଧି ଗୁଧା କରି ରେଡି ହେଇଛେ ସାଇକେଲ୍ ଠାନେ। ତ ମୋର୍ ବାପା ହେଦେ ସାଫ୍ ସଫେଇ କରୁଛେ ସିଆଡ଼େ। ଇଟା ହଉଛେ ଆମର୍ ଜୁନ୍ହା ଘର୍। ଆଉ ଘର୍ ବହୁତ ଦିନ ଲାଗିଗଲା ବନାବାର୍ ଲାଗି। ଆଉ କାଣା କହେମି, ନେକ୍ସଟ ଭିଡିଓରେ ଦେଖବ ଆମର୍ ଘରର୍ ହାଲଚାଲ୍। ଆଉ ହଁ, ଗୋଟେ ପ୍ଲାନିଂ କରିଛୁଁ କ୍ଷୀରୋଦ ଭାଇ ସାଙ୍ଗେ, ଯେନ୍ଟା କି କ୍ଷୀରମୋହନ ତାର୍ ନିକ୍ ନେମ୍, ଆଉ ସେ ଲେଖିଛେ କ୍ଷୀରୋଦ। ତ ତାର୍ ବ୍ଲଗ୍ ଚ୍ୟାନେଲ୍ ବି ଅଛି, କେନ୍ଟା ମୁଇଁ ଟିକେ କହେ ନି ଜାନବାର୍, ନେକ୍ସଟ ଭିଡିଓରେ ମୁଇଁ କହିଦେମି। ତ ଆମେ ଦୁଇ ଜଣ ପ୍ଲାନ୍ କରିଛୁଁ ଯେ ଆମର୍ ମ୍ୟାରେଜ୍ ସରଲା ପରେ କେତେ 2 ମାସ୍ ୟା 3 ମାସ୍ ପରେ ଆମେ ବାହାର୍ ଟ୍ରାଭେଲିଂ କରବାର୍ ଲାଗି ଚେଷ୍ଟା କରୁଛୁଁ। ବୁଲି ବୁଲା ଯିମା ବହୁତ ଦିନ। ସେ କହେଲା ମତେ, କାଏଲ୍ କା କହେଲା ଯେ ସାଇକେଲରେ ଆମେ ଟିକେ ଟ୍ରାଭେଲିଂ କର୍ମା ବାହାର ଆଡ଼େ। ସବୁ ଲୋକ୍ ତ ଯାଉଛେ ଇଆଡ଼େ ସିଆଡ଼େ ବୁଲି ବୁଲା, ତ ଆମେ ଅଦର ସାଇଡ୍ ଯିମା, ଯେନ୍ଟା କି କିହେ ନି ଯାଇଥିବା, ସିଆଡ଼େ ଯିମା ଆମେ। ସେଟା ଏବେ କିଛି ନି କହୁଁ, ସେଟା ଭିଡ଼ିଓ ଆସିଲେ ଦେଖି ପକାବ ଡିଆର୍ ମାଇ ୟୁଟ୍ୟୁବ୍ ବ୍ଲଗ୍ରେ ଆଉ ମୋର୍ ସେ ଭାଇର ଚ୍ୟାନେଲ୍ରେ, କ୍ଷୀରମୋହନରଟା। ହଉ, ଠିକ୍ ଅଛେ, ତମରମାନଙ୍କର ପ୍ୟାର ଲାଗି ଆଜି ଭିଡ଼ିଓ କଣ୍ଟିନ୍ୟୁ ନି ବନେଇ ପାରବାର୍, କାଏଁଥିର୍ ଲାଗି କି କାମ୍ କରବାର୍ ଲାଗି ବିଜି ହେଇଯାଇଛୁଁ। ଇଛେନ୍ ତ ମ୍ୟାରେଜ୍ ଲାଗି ଆର୍ ଭିଡ଼ିଓ ବନେଇ ପାରବାର୍। କାମ୍ ବମ୍ବେରେ ଥିନି, ସେନ କାମ୍ କରବ ନା ଭିଡ଼ିଓ ବନାବ, ହେଥିର୍ଲାଗି ସେନ ବି କଣ୍ଟିନ୍ୟୁ ଭିଡ଼ିଓ ନି ଥେଇ। ଏନ୍ତା ହପ୍ତାକେ ଗୁଟେ ୟା ମାସ୍କେ ଥରେ ଗୁଟେ ଭିଡ଼ିଓ, ଦୁଇଟା ଭିଡ଼ିଓ ଏନ୍ତା ଅପଲୋଡ଼ ହେସି, ତ ନି କରି ପାରୁଥାଇ। ଏବେ କଣ୍ଟିନ୍ୟୁ ହେବା ଚେଷ୍ଟା କରମି। ମାନେ ମଝି ମଝି କାଣା ହାଲଚାଲ ଆମର୍ ଗାଁର ପଡ଼ାର ସବୁ ଜଣାବାର୍ ଲାଗି ଚେଷ୍ଟା କରମି। କାଏଁ ଲାଗି 6 ମାସ୍ ତ ଅଛେ, କେନ୍ତା ଜାନି ହୁଏ ନା, ଗାଁରେ ରହେମି। ତାପରେ ପ୍ଲାନିଂ କରୁଛୁଁ ବାହାର ଆଡ଼େ ଯିବାର୍ ଲାଗି, ସାଇକେଲ ଟ୍ରାଭେଲିଂ ଲାଗି। ତ ପୁରା ସେଟଅପ୍ ସାଇକେଲ ନୂଆଟେ କିଣମା, ସ୍କାନର ଫ୍ୟାନର, ବୋର୍ଡ ଫୋର୍ଡ ବନାମା ମସ୍ତ, ଯେନ୍ତା କି ଲୋକ୍ ଦୁରିଆରୁ ଦେଖି ପାରବେ ବୋର୍ଡ ଫୋର୍ଡ ଯେ ଇମାନେ ଯାଉଛନ୍ ଟ୍ରାଭେଲିଂରେ, ଇ ଓଡ଼ିଶାରୁ ରାଉତମୁଣ୍ଡାରୁ ଯାଉଛନ୍ ସିଆଡ଼େ, ଯେନ୍ ଆଡ଼େ ଯିମୁ ସିଆଡ଼େ ଲେଖମା, ଯେନ୍ ଓପନଲି ନି କହୁଁ ତାଲ୍, ବଟ୍ ପ୍ଲାନିଂ ଚାଲିଛେ, କାଣା ହେବା ଯେ କହି ନି ପାରୁଁ। ଗଲା ଦିନେ ସିଓର ଆସ୍ବା ଭିଡ଼ିଓଟା। ତ ଠିକ୍ ଅଛେ, ଭିଡ଼ିଓ ଏତ୍କି ଏକା। ଯଦି ଭଲ୍ ଲାଗଲା, ଲାଇକ୍, ସେୟାର, ସବସ୍କ୍ରାଇବ୍, କମେଣ୍ଟ କରବାଟା ନି ଭୁଲବ। ଠିକ୍ ଅଛେ, ସବେ ଦେଖୁଛନ୍ ଭାଇ, ଘରେ ବ୍ଲଗ୍ କଲେ କିନି ସବୁଆଡ଼ୁ ଗୁଟେ ଏନ୍ତା ଡୁଙ୍କସନ୍, କାଣା କରୁଛେ ଗୁଟେ ହାତେ ମୋବାଇଲ୍ ଧରିକରି ବୋଲିକରି। ତ କାଁ କରମୁ, ଆମର୍ କାମ୍ ଆମେ କରୁଛୁଁ, ତାକର୍ କାମ୍ ସେମାନେ କରୁଛନ୍। ତ ଚલો, ଇଗ୍ନୋର କର ସେମାନଙ୍କୁ। ତ ଠିକ୍ ଅଛେ, ଭିଡ଼ିଓ ଏତ୍କି ଏକା, ବେଶୀ ଲମ୍ବା ହେଇଯିବା। ତ ଠୁକିନିଅ କାଣା କାଣା କରବାର୍ ଅଛେ ସବୁ। ଓକେ, ଠିକ୍, ବାଏ ବାଏ।